ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଜ୍ ଆପଣମାନଙ୍କର ସାମ୍ନାଥି ଆଇଛେଁ ଦ୍ୱିତୀୟ ଥର ଲାଗି କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଯେହେତୁ 3 ଦିନ ହେଲା ବର୍ଷା ହେଲା, ଆମେ ଭିଡ଼ିଓ କରି ନି ପାରୁଥିଲୁ, ଆଉ ଆପଣକେ ସୂଚନା ଦେବାର୍ନୁ ମୁଇଁ ବର୍ତ୍ତି ଯାଉଥିଲି। ଆଜ୍ ଯେହେତୁ ଟିକେ ପାଗ ଭଲ୍ ଅଛେ, ମୁଇଁ କହେଲି ଆଜିର୍ ଦିନ ଥି ଆପଣକେ ଦୁଇ ଦୁଇଟା ସୂଚନା ଦିଆଯାଉ। ଦର୍ଶକ ବନ୍ଧୁ, ଗୁଟେ ସୂଚନା ତ କିଛି ସମୟ ଆଗରୁ ଆପଣ ଦେଖି ସାରିଥିବେ, ଏଖେନ୍ ଆଉ ଗୁଟେ ସୂଚନା ଉପରେ ଯିମା ଯେ ଯେନ୍ତା କି ଦିନେ ଦୁଇ ଦିନ ଆଗରୁ ପେପର ଥି ବାହାରିଥିଲା, ଆପଣମାନେ ନିଶ୍ଚିତ ଭାବରେ ଦେଖିଥିବେ ଯେ ଆମର୍ ଇନେ ମଦ ଦୁକାନ ସବୁ ସିଲ୍ ହେଇଯାଇଛେ। ଦୁଇ ଦୁଇଟା କାଉଣ୍ଟର ସହର ମଧ୍ୟରେ ଯେନ୍ ଥିଲା, ଆପଣଙ୍କର ବିଦେଶୀ ମଦ ଦୁକାନ ଯେନ୍ ଥିଲା, ସେଟା ବନ୍ଦ ହେଇଯାଇଛେ। କାରଣ ଇଟା ଯେ ପୌରାଞ୍ଚଳ ଥି ଅଛେ ଆଉ ପୌରପାଳିକା ତାଙ୍କେ, ମାନେ ଅନୁମତି ଦେଇଥିଲା ନି କି ନି ଦେଇ, ସେତାର ଉପରେ ତର୍ଜମା କରାଯାଉ କହିକିରି ସେଟା ରାଜ୍ୟ ସରକାର ଇଟାକେ ବନ୍ଦ କରିଦେଇଛନ୍। ଦର୍ଶକ ବନ୍ଧୁ, ଚିନ୍ତା କରୁନ୍ ଯେ ଆପଣ କାଣା ଚାହୁଁଛନ୍, ମଦ ଦୁକାନଟା କଣ୍ଟିନ୍ୟୁ ରହୁ କି ମଦ ଦୁକାନ ବନ୍ଦ ହେଇଯାଉ? ଆଉ ଯଦି ମଦ ଦୁକାନକେ ପୌରପାଳିକା ଯଦି ଅନୁମତି ନି ଦେଇଥାଇ, ହେଲେ ହେତ୍କି ଦିନ ଚାଲୁଥିଲା କେନ୍ତା? ଆଉ ଯଦି ଅନୁମତି ଦେଇଥିଲା, ଏଖେନ୍ ଅଚାନକ ସେ କାଉଣ୍ଟର ମାନକେ ବନ୍ଦ କରି ଦିଆ କାଁଜେ ଗଲା? ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆପଣଙ୍କର ନେ ସତ୍ ଆଇଛେ କେଁ ଯେ ଦାରୁ ଦୁକାନ କାଁଜେ ବନ୍ଦ ହେଲା କହିକିରି? ପୌରପାଳିକା ଅନୁମତି ଯଦି ଦେଇଥିଲା, ହେର ପୌରପାଳିକା କାଏଁ ମଦ ପ୍ରିୟ ଯେ ଅନୁମତି ଦେଇଥିଲା? ଆଉ ପୌରପାଳିକା ଯଦି ଅନୁମତି ନି ଦେଇଥାଇ, ହେଲେ ଆପଣ ଭାବୁନ୍ ଯେ କେନ୍ତା ଇଲିଗାଲ ଭାବରେ ଚାଲୁଥିଲା। ନିଶ୍ଚିତ ଭାବରେ ଆମେ ବିଭିନ୍ନ ଭିଡ଼ିଓରେ ଆପଣଙ୍କର ସାମ୍ନାଥି ଆନିକିରି ରଖିଛୁଁ ଯେ ମଦ ଦୁକାନ ଗୁରାକେ ବିରୋଧ କରାଯାଉ, ମଦକେ ବିରୋଧ କରାଯାଉ, ଆଉ ଇ କାଉଣ୍ଟର ଗୁରାକେ ବନ୍ଦ କରାଯାଉ କହିକିରି। କିନ୍ତୁ ଏବେ ଯାଏ ସେଟା ହେଇ ନି ପାରି। କିନ୍ତୁ କିଛି କାରଣବଶତଃ ଛାଡ଼, 2-3 ଦିନ ହେଲେ ମଦ ଦୁକାନ ଗୁରା ବନ୍ଦ ହେଇଛେ। ଦର୍ଶକ ବନ୍ଧୁ, ଇଥି ନିଶ୍ଚିତ ଭାବରେ ଯେନ୍ ମତୁଆଲ ସବୁ ଅଛନ୍, ଯେନ୍ ମଦ ମାନେ ପିଉଛନ୍, ସେମାନଙ୍କର ଭିତରେ ବି ମାନେ ନାନା ଅସୁବିଧା ସୃଷ୍ଟି ହଉଛେ। ହୁଏତ ନିଶ୍ଚିତ ଭାବରେ ମଦଟା ମାନେ କାରଣ ଆଏ ପାରିବାରିକ କଳହର, ବିଭିନ୍ନ ମାନେ ଝଗଡ଼ାର, ହତ୍ୟାକାଣ୍ଡର। ହେଲେ ବି ସରକାର ମଦ ବିକୁଛନ୍ ଆଉ ରାଜସ୍ୱ କମଉଛନ୍, ଆଉ ସେଟା ଲୋକମାନଙ୍କର ହିତ ଥି ଲଗଉଛେଁ କହିକିରି କହୁଛନ୍। ହେଲେ ଆପଣ କାଣା ଚାହୁଁଛନ୍ ଯେ ମଦଟା ବିକ୍ରି ହଉଥାଉ ସବୁଦିନ, କି ଏଖେନ୍ ଯେନ୍ତା କିଛି ଦିନ ଲାଗି ହୁଏତ ବନ୍ଦ ହେଇଛେ ମଦ ଦୁକାନ, ଆଗାମୀ ଦିନ ଥି ମଦ ସେ ହିସାବରେ ବନ୍ଦ ଥାଉ ଆମର୍ ସହର କହିକିରି? ଦର୍ଶକ ବନ୍ଧୁ, ଭାବୁନ୍, ଆପଣ କାଁ ମଦ ଦୁକାନ ଏଖେନ୍ ବନ୍ଦ ହେଇଛେ କହିକିରି ମତୁଆଲ ମାନେ ମଦ ନି ପିଇବାର୍ କାଁ? ନିଶ୍ଚିତ ଭାବରେ ପିଉଛନ୍। କାଁଜେ କି ମଦ ଦୁକାନଟା ବନ୍ଦ ହେଲେ ବି କାଁ ହେଲା, ଗୁଦାମ ନୁ ସେଇ ମଦ ବେପାରୀ ହିଁ ଘର ଘର ପହୁଞ୍ଚଉଛେ, ଆଉ ପଡ଼ା ପଡ଼ା କୁଚିଆ ବେପାରୀ ଗୁରାନେ ମଦ ପହୁଞ୍ଚଉଛେ। ଆଉ ସେଇ ମଦ ଆରାମରେ ଲୋକମାନକେ ନେ ପହୁଞ୍ଚୁଛେ। ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କେନ୍ ଗରିବ ଦୁଖୀ ଆଦିବାସୀ ଲୋକ ଗୁଟେ କେନେ ଯଦି ମଦ ବିକୁଛେ, ଦେଶୀ ମଦ, ତାଙ୍କର ଘରେ ଯାଇକିରି ପହୁଞ୍ଚି ଯାଉଛନ୍ ଅବକାରୀ ବିଭାଗର ଅଧିକାରୀ ମାନେ ଆଉ ମଦ ଭାଟିର ଲୋକମାନେ, ଆଉ ତାଙ୍କର ଘରକେ ଭାଙ୍ଗି ଦଉଛନ୍। ସେମାନେ ଯେନ୍ ମଦ ବିକ୍ରି କରୁଛନ୍, ତାଙ୍କେ ବି ହଇରାଣ କରୁଛନ୍ ଆର୍ ନେଇକିରି ଜେଲରେ ଭରି ଦଉଛନ୍। ବେଲେ ଏଖେନ୍ ତ ମଦ କାଉଣ୍ଟର ସିଲ୍ ଅଛେ, ଯେନ୍ ମଦ ବେପାରୀ ଘର ଘର ନେଇକିରି ମଦ ପହୁଞ୍ଚଉଛନ୍, ଯେନ୍ ମଦ ବେପାରୀ ଯେନ୍ ଇ କୁଚିଆ ମାନଙ୍କର ନେ ମଦ ପହୁଞ୍ଚଉଛନ୍, ତାଙ୍କେ କାଣା କରୁଛେ ପୁଲିସ, ତାଙ୍କେ କାଣା କରୁଛେ ଅବକାରୀ ବିଭାଗ? ଆପଣ ଚିନ୍ତା କରୁନ୍, ଗରିବ ଲୋକ ଲାଗି କେହି ନିନ। ଗରିବ ଆଦିବାସୀ ଲୋକ ଯଦି କେନେ ମଦ ବିକୁଛେ, କେନେ ମଦ ବନଉଛେ, ତାକେ ଅବକାରୀ ବିଭାଗ ନିଶ୍ଚିତ ଭାବରେ ତାକେ ନେଇକିରି ଜେଲରେ ଭରି ଦଉଛନ୍। କିନ୍ତୁ ଯେନ୍ ଧନୀ ବର୍ଗର ଲୋକମାନେ, ଯେନ୍ କୋଟି କୋଟି ଟଙ୍କା ଆଦାୟ କରୁଛନ୍ ମଦ ବେପାରୀ, ଯାହାର ଘରୁ ଆପଣ ଦେଖୁଥିବେ ଇଡି ନୁ ବିଭିନ୍ନ ସମୟରେ ଇଡି ହଉ କି ଇନକମ୍ ଟ୍ୟାକ୍ସ ବିଭାଗ ଯେତେବେଲେ ଚଢ଼ଉ କରୁଛନ୍, କୋଟି କୋଟି ଟଙ୍କା ମିଲୁଛେ, ସେମାନଙ୍କର ଉପରେ କେ ମାନେ ଦାଉ ନି ସାଝବା, ତାଙ୍କର ଉପରେ କେହି ଅଙ୍କୁଶ ଲଗେଇ କାଜେ ନିନ। ଅବକାରୀ ବିଭାଗ ବଡ଼ ବଡ଼ କଥା କହେଲେ କାଣା ହେଲା, କଥାଟା ସତ୍ କଥା। ଆଜ୍ ଆପଣ ବି ଯାଉନ୍ ପୌରାଞ୍ଚଳର କେନ୍ସି ବି ପଡ଼ାକେ, ଆପଣ କେନ୍ସି ବି କୁଚିଆ ମଦ ଦୁକାନକେ, ନିଶ୍ଚିତ ଭାବରେ ଯେନ୍ କୁଚିଆ ମଦ ଦୁକାନ ମାନେ ଇଲିଗାଲ ମଦ ଦୁକାନ, ଯେନ୍ଟା କି ଅବକାରୀ ବିଭାଗ ବି ଆଁଖ୍ ବନ୍ଦ କରିକିରି ଶୁଇଛେ, ଯେନ୍ଟା କି ପୁଲିସ ବି ଆଁଖ୍ ବନ୍ଦ କରିଦେଇଛେ। ଏତ୍କି ଜାଗାରେ କାଉଣ୍ଟର ବାହାରେ ବି ମଦ ବିକଲେ ବି ଆପଣ କେଭେ ନି ଶୁଣିଥିବେ ଯେ ଏତ୍କି ମାନେ ବିଦେଶୀ ମଦ ଜବତ ହେଲା ଆମର୍ ସହରରେ କହିକିରି। କାଇଁ ନି ମିଲବାର୍ କାଁ? ଆପଣ ବି ଜାନୁଛନ୍, ମୁଇଁ ବି ଜାନୁଛେଁ ଯେ କାଉଣ୍ଟର ବାହାରେ ବି ମଦ ମିଲୁଛେ। ଆଉ ସେଟାକେ ଦଉଛେ କିଏ? ସେମାନେ ତ ଦୁସରା ନୁ ନି ଆନବା, ହେଇ ମଦ ବେପାରୀ ହିଁ ତାଙ୍କେ ପହୁଞ୍ଚଉଛେ କୁଚିଆ ବେପାରୀ ମାନକେ, ଆଉ ସେନେ ମଦ ବିକୁଛେ। ମତୁଆଲ ମାନେ କହେବେ ଯେ ଆମର୍ ଫରରେ କିଛି ନି କହେଲେ ଆଜ୍ଞା। ନିଶ୍ଚିତ ଭାବରେ ମତୁଆଲ ମାନେ ବି ଯେନ୍ ମାନେ ମଦକେ ମାନେ କନଜ୍ୟୁମ କରୁଛନ୍, ସେମାନେ କହୁଛନ୍ ଯେ ଯେନ୍ ମଦ ବେପାରୀ କାଉଣ୍ଟରରେ ମଦ ବିକୁଛନ୍, ତାଙ୍କର୍ ନୁ ମାନେ ସେ ମଦ ବୋତଲରେ ଯେତ୍କି ରେଟ୍ ଲେଖା ହେଇଛେ, ତାଙ୍କର୍ ନୁ ଏତ୍କା ପଇସା ସବୁବେଲେ ନଉଛନ୍। କିନ୍ତୁ ନିଶାସକ୍ତ ଅବସ୍ଥା ବାଲା ମତୁଆଲ, ଯିଏ କି ମଦ ଲାଗି ମାନେ ଘିଚା ଟନା ହଉଛେ, ମଦ ନି ପିଇଲେ ରହି ନି ପାରବା, ସେ ଲୋକ୍ ତ ସେଟା କମ୍ପ୍ଲେନ୍ ବି ନି କରିପାରେ। କେନେ କମ୍ପ୍ଲେନ୍ କରିଯିବା? ସେଥିର୍ଲାଗି କାଣା କନଜ୍ୟୁମର କୋର୍ଟ ଯିବା ଯେ ଆଜ୍ଞା ମଦର ପଇସା ବେଶୀ ନଉଛେ, ଏତ୍କି ଆପଣ ରିଟେଲ ପ୍ରାଇସ୍ ନୁ ଏତ୍କାଥି ବିକୁଛେ କହିକିରି? କେହି ନି ଯାନ୍। ସେ ତାର୍ ଫାଇଦା ଉଠାସନ୍ ଆପଣଙ୍କର ମଦ ବେପାରୀ ମାନେ। ଆଉ ଇଲେକ୍ସନରେ ଆପଣଙ୍କର ବିଭିନ୍ନ ମାନେ ଆପଣଙ୍କର କ୍ୟାଣ୍ଡିଡେଟ୍ ମାନକେ, ସାଂସଦ କ୍ୟାଣ୍ଡିଡେଟ୍ ହଉ କି ଆପଣଙ୍କର ବିଧାୟକ କ୍ୟାଣ୍ଡିଡେଟ୍ ହଉ କି ଗାଁ ଗହଲି ଥି ସରପଞ୍ଚର ହଉ କି ଯେ ଜିଲ୍ଲା ପରିଷଦ କ୍ୟାଣ୍ଡିଡେଟ୍ ମାନକେ ସେ ମଦ ବେପାରୀ ମାନେ ଫାଇନାନ୍ସ କରସନ୍। ସେଇ ଏତ୍କା ପଇସା ମତୁଆଲ ମାନଙ୍କରନୁ ନେଉଛନ୍ ଆଉ ମଦ ବିକିକିରି ଗୁଟେ ଗୁଟେ ପରିବାରକେ ସର୍ବଶାନ୍ତ କରିଦଉଛନ୍। ଆଉ ସେ ପଇସା ଥି ସେମାନେ ଇଲେକ୍ସନ୍ ବି ଲଢ଼ଉଛନ୍। ଗତ ପୌର ନିର୍ବାଚନ ହଉ କି ଆପଣଙ୍କର ଇ ନିୟରରେ ଯେନ୍ ସରଲା ଆପଣଙ୍କର ବିଧାନସଭା ନିର୍ବାଚନରେ ବି ମଦ ବେପାରୀ ମାନଙ୍କର ବହୁଳ ମାତ୍ରାରେ ମଦ ପଇସା ଲାଗିଛେ। ଆଉ କେନ୍ ମଦ ବେପାରୀ କେନ୍ କ୍ୟାଣ୍ଡିଡେଟ୍ ଗୁରାକେ ଫାଇନାନ୍ସ କରୁଥିଲେ, ଆପଣମାନେ ନିଶ୍ଚିତ ଭାବରେ ଜାଣିଛନ୍। ଯେ ଭାବୁନ୍, ଆଜ୍ ମୁଇଁ ବାହାନାରେ କହି ଦଉଛେଁ ଯେ ମଦ ଦୁକାନ ଯେହେତୁ ବନ୍ଦ ଅଛେ, ହେଲେ ମଦ ବିଷୟରେ ଫେର୍ ଟିକେ ଆପଣମାନକେ କହିଦିଏଁ କହେଲି। ଆଉ ପୁଲିସ ଆଉ ଅବକାରୀ ବିଭାଗ ଦେଖୁନ୍ ଯେ ସହର ସାରା ମଦ ମିଲୁଛେ କି ନି। ଯଦି ମିଲୁଛେ ହେଲେ କାଉଣ୍ଟର ବନ୍ଦ ଅଛେ, କେନେ ମିଲୁଛେ? ଆପଣ କାଁ ଯେ ଚଢ଼ାଉ ନି କରବାର୍, ଯେନେ ବିଭିନ୍ନ ପଡ଼ାରେ କୁଚିଆ ମଦ ବେପାରୀ ମାନେ ମଦ ବିକୁଛନ୍, ଆପଣ କେଭେ ଚଢ଼ାଉ କରବେ? କ୍ୟା ନି ମିଲବାର୍ ହେଲେ ଆପଣମାନେ ବି କହିଦଉନ୍ ପ୍ରେସ୍ କନଫରେନ୍ସ କରିକିରି ଯେ ସୁନ୍ଦରଗଡ଼ର କେନ୍ସି ଜାଗାରେ ବି ପୌରପାଳିକା ଅଞ୍ଚଳ ଥି ମଦ ନି ମିଲବାର୍ କହିକିରି। କାଁ କୁଚିଆ ବେପାରୀ ମାନେ ଇନେ ମଦ ନି ମିଲବା, ଇନେ ମତୁଆଲ ମାନେ 2 ଦିନ ହେଲାନ ମଦ ନି ପିଇବାର୍ କହିକିରି, କାଁ ଯେ ମଦ କାଉଣ୍ଟର ମାନେ ବନ୍ଦ ଅଛେ କହିକିରି। ଆପଣ ବି ଜାଣିଛନ୍, ମୁଇଁ ବି ଜାଣିଛେଁ, ମଦ କାଉଣ୍ଟର ବନ୍ଦ ହେଲେ ବି ବେପାରୀ ମାନେ କୁଚିଆ ବେପାରୀ ମାନଙ୍କର୍ ନେ ମଦ ପହୁଞ୍ଚଉଛନ୍। କିନ୍ତୁ ସବୁନୁ ଦୁଃଖର କଥା ହେଲା ଦର୍ଶକ ବନ୍ଧୁ, ଯେ ପୁଲିସ ଆଉ ଅବକାରୀ ବିଭାଗ ଆଁଖ୍ ବନ୍ଦ କରିଦେବାରଟା। ସରକାର ଖାଲି ନିଜର ଫାଇଦା ହଉ କି ଲୋକ୍ ଦେଖାନିଆ ଲାଗି ହଉ, ମଦ ଦୁକାନ 2 ଦିନ ବନ୍ଦ କରିଦେଲେ କାଁ ହେବା? ପୁଲିସ ଆଉ ଅବକାରୀ ବିଭାଗ ତ ସବୁଦିନ ଆଁଖ୍ ବନ୍ଦ କରିକିରି ରହିଛେ ଦର୍ଶକ ବନ୍ଧୁ। ଆଉ ମଦ ଏନ୍ତା ବିକ୍ରି ହଉଛେ, ଅବାଧରେ ବିକ୍ରି ହଉଛେ, କାଉଣ୍ଟରରେ ହଉ କି କୁଚିଆ ମଦ ଦୁକାନ ଥି ସବୁବେଲେ ବିକ୍ରି ହଉଛେ। ଆଉ ମଦ ପିଇକିରି ମାନେ ଜୁଆନ ପିଲା ବି ତାଙ୍କର ଲିଭର ଖରାପ ହଉଛେ, ସେ ମରୁଛନ୍। ଆଉ ଘରେ ବି ମାନେ ଏଇଟା ପାରିବାରିକ କଳହର ମେନ୍ କାରଣ। ହେଲେ ବି ମଦ ବିକ୍ରି ହଉଛେ। ସରକାର କହୁଛେ ଆମେ ରାଜସ୍ୱ କମଉଛୁଁ, ଆଉ ମଦକେ କେଭେ ବନ୍ଦ କରି ନି ପାରନ୍ କହିକିରି। ବାକି ଆପଣଙ୍କର ଉପରେ ରହେଲା ଦର୍ଶକ ବନ୍ଧୁ, ଆପଣ ଯଦି ନିୟନ୍ତ୍ରଣ କରିପାରବେ, ନିଜେ ମଦ ନି ପିଉନ୍, ଯେନ୍ ଯେନ୍ ମାନେ ମଦ ପିଉଛନ୍, ଆଉ ଯେନ୍ ମାନେ ମଦକେ ବିରୋଧ କରିକେ ଚାହୁଁଛନ୍, ନିଶ୍ଚିତ ଭାବରେ ବିରୋଧ କରୁନ୍। କାଁ ଯେ ମଦଟା ନିଶ୍ଚିତ ଭାବରେ ସମାଜ ଲାଗି ଭଲ୍ ନୁହେଁ। ଆମେ ମଦମୁକ୍ତ ସମାଜ କରବାଟା ହିଁ ନିହାତି ଜରୁରୀ ଆଏ ଦର୍ଶକ ବନ୍ଧୁ। ଆଗାମୀ ପିଢ଼ିକେ ଆମେ ଗୁଟେ ସୁସ୍ଥ ଆଉ ମଦମୁକ୍ତ ସମାଜ ଦେମା। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ ହେଲେ ଇତାକେ ଫେସବୁକ୍ ଭିଡ଼ିଓକେ ବି ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ବି ସେୟାର କରୁନ୍, ସେ ଆପଣଙ୍କର ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।